हेलो दोस्तों, नमस्कार। मैं आपका दोस्त रिया। आइए सुनते हैं एक सच्ची घटना पर आधारित संबलपुरी कहानी, ପ୍ରେମରେ ଧୋକା। कहानी को लिखे हैं पनकेपाली, जिला बरगढ़ के धर्मेंद्र प्रधान और कहानी को आपके साथ साझा कर रहे हैं विश्वजीत साहू। कुछ लड़के प्यार के नाम पर लड़कियों को फंसाते हैं और कैसे उनका जिंदगी बर्बाद कर देते हैं, इस पर आज की कहानी है। कहानी कैसा लगा, जरूर कमेंट करना। मुझे आपकी कमेंट और सुझाव का इंतजार रहेगा। तो चलिए सुनते हैं संबलपुरी कहानी, ପ୍ରେମରେ ଧୋକା। ଶୀତ୍ ସଖାଲ୍ ଯେନ୍ତା ମନ୍ ହୁର୍ଦେ କୁରକୁରେଇ ଗଲାନ। ଗାଁ ମାନକେ ସଖାଲର୍ ଖୁଁଟା ଜଲା ଆର୍ ଉମେଇଥି ଲୋକର୍ ଗହଲି ଲାଗିଛେ। ବେଲ୍ ଉଦାକେ ଗାଏ ଗୋରୁ ଯାଉଛନ୍ ଡୁଙ୍ଗୁରି ଆଡ଼େ। ସବୁଆଡ଼େ ଯେନ୍ତା ଘର୍ ଦୁଆର୍ ବନା ଚାଲିଛେ, ଯୁଗ୍ ସାଙ୍ଗେ ଗାଁ ବି ଆଏଜ୍ ସହରୀ ରଙ୍ଗ ମାଖି ବସଲାନ। ଆଘର୍ ଲୋକ୍ ଆଏଲେ ସବୁ ନୂଆ ଲାଗୁଛେ ଘର୍ ଦୁଆର୍, ହେଲେ ପିଛାଲୁର୍ ଭାଏକ୍ ଆଏଜ୍ ବି ହେନ୍ତା। କେତେଥର ଗଲାନ ବ୍ଲକ ଅଫିସ୍‌କେ ଆବାସ ଯୋଜନାରେ ଘର୍ ଖଣେର୍ ଲାଗି। ସତେ ଯେନ୍ତା ସଭେ ଚୁପ୍ ହେଇ ଶୁନୁଛନ୍। ଲୋକର୍ ମହଲ୍ ଚକଚକେଇ ଗଲାନ, ହେଲେ ବୁବରାର୍ ଛାଏନ୍ କୁରିଆ ଖଣ୍ଡକ ଆଏଜ୍ ଦଦରା ହେଇ ପଡ଼ିଛେ। ଘରେ ସିଆନୀ ଆର୍ ଝି ରାନୀ। ରାନୀ ବଡ଼ା ଅଏନ୍ ପଢୁଥିଲା। ବରଗାଁ ହାଇସ୍କୁଲ ଥି ଅଏନ୍ ନମ୍ବର ବି ରଖଲା। କଲେଜ ଗଲେ ଖର୍ଚ୍ଚା ଲାଗବା, ହେ ସବୁକେ ଦେଖି ନିଜେ ମନ୍ ମାରି ରହିଛେ। ପିଛାଲୁର୍ ବି ଦୁଃଖ କହେଲେ ନାଇଁ ସରେ। ତାମିଲନାଡୁ ଦାଦନ ଖଟି ଯାଇଥିଲା, ବାଟେ ଆଏଲା ବେଲେ ଗାଡ଼ି ଥି ଚେପେ ହେଇ ଗୋଡ଼ଟାକ କାଟବାର୍‌କେ ପଡ଼ଲା। ଆଏଜ୍ ସେ ବି ଅସହାୟ ହେଇ ବସିଛେ। ଘର୍ ଚଲାବାର୍ ବି ବଡ଼ା ମୁସ୍କିଲ୍ ହେଇଗଲାନ। ଗାଁ ଟୁକେଲ୍ ମାନକର୍ ସାଙ୍ଗେ ମିଶିକରି ସୋନପୁରେ ଟେଲର କାମ ଶିଖିଛେ ରାନୀ। ସିଲେଇ କରି ଘର୍ ଚଲଉଛେ। ପହେଲା କରି ତାର୍ ନିଜର୍ କମାନି ଥି ମୋବାଇଲ ଖଣ୍ଡେ ଘିନିଛେ। ତାର୍ ମନ୍ ବଡ଼ା ଉସତ୍, ନୂଆ ସବୁ ଦେଖୁଛେ। ଦେଶ୍ ବିଦେଶର୍ ଖବର୍ ସାଙ୍ଗେ କେତେ କେତେ ଗୀତ୍। ଆର୍ ଦୁନିଆ ଯେନ୍ତା ହଜେଇ ଦେଇଛେ ରାନୀକେ ଇ ମୋବାଇଲ ଫୋନ୍। ଇହାଦେ ଘରେ ଅଏନ୍ ଚଲି ଯାଉଛନ୍ ତିନି ପରାନୀ। ଘରେ ଖାଲି ଚିନ୍ତା ରାନୀକେ ହାତିନୁ ଦୁଇ ହାତ୍ କରିଦେଲେ। ଆଏଜକାଲ୍ ବିହା ବର୍ବନ୍ କରବାରଟା ବି ବଡ଼ା ଦୁଃଖ୍ ହେଇଯାଏସି ଗରିବ୍ ଦୁଖିର୍ ଲାଗି। ଘରର୍ ସବୁ ବୁଝାକେ ମୁଡ଼େ ଧରି ରାନୀ ଆଗକେ ବଢ଼ୁଛେ। ଆଏଜକାଲ୍ ଘର୍ ଦୁଆର୍‌ନୁ ଫେସବୁକ୍ ଆର୍ ହ୍ୱାଟ୍ସଅପ୍ ବଢ଼େଟେ କଥା ହେଇଛେ। କେତେ ବନ୍ଧୁ ବାନ୍ଧବନୁ ଦଦା, କକା, ନାନୀ ସବୁ ହେଇଯାଉଛନ୍ ଘାଏକେ। କେତେ ଦୂରର୍ ଲୋକକୁ ଘାଏକେ ଯୁଡ଼ି ଦଉଛେ ଇ ମୋବାଇଲ ଫୋନ୍‌ଟାକ। ହେନ୍ତା ପହେଲା କରି ସାଙ୍ଗଟେ ପାଇଛେ ସାଗରକେ ରାନୀ। ସତେ ଯେନ୍ତା ସାଗର ସାଙ୍ଗେ କଥା ପଦେ ହେଇ ସବୁ ଦୁଃଖ କଷଣ ଉଭେଇ ଗଲାନ। କେତେ ସପନେ ଦୁହେଁ ହଜି ଯାଏସନ୍। ଯେନ୍ତା ଲାଗ୍‌ସି ସରଗର୍ ଜନ୍‌ଟାକେ ହାତେ ଧରି ଖସରି ପଡ଼ିଛେ। ଦେଖୁଛେ ଦଶରାର୍ କାଇଁସ୍ ଫୁଲ୍‌କେ, ସେ ଫଟିକ୍ ପାନି ଛଟକୁଥିବା ଝୁରିକେ, ଯେନ୍ତା ସଭେ କହୁଛନ୍, ତୋର୍ ମନର୍ ରଜା ତତେ ଡାକୁଛେ। ପହେଲା କରି ସମ୍ବଲପୁରେ ଭେଟ୍‌ଘାଟ୍ ସାଗର ଆର୍ ରାନୀ। ଡିଅର୍ ପାର୍କ ଠାନୁ ମା ସମଲେଇ ଦର୍ଶନ ଆରୁ ହୀରାକୁଦ ଡଙ୍ଗା ଥି ବସି ସପନ ହଜେଇ ଦେଇଛନ୍। ସବୁ ଯେନ୍ତା ମନ୍ ହୁର୍ଦେ ଚହଲି ଦେଇଛେ ପ୍ରେମ୍ ଫଗୁନର୍ ଫୁଲେ। ବହୁତ ଦିନ ଉତାରୁ ଗାଁନେ ଯାତ୍ରା ହଉଛେ। କେତେ ସାଜୋ ବାଜୋ ସାଙ୍ଗେ ମୀନା ବଜାର, ରେହେଁଟି ଦୁଲା ଯେନ୍ତା ସମକ୍ରିର୍ ମନକେ ଲାଖି ଯାଉଛେ। କେତେ ଧୁରୁ ସାଙ୍ଗ ସଏର୍ତା ଆସୁଛନ୍ ଯାତ୍ରା ଦେଖି। ରାନୀ ବି ଖୁଜିଛେ ତାର୍ ମନର୍ ରଜାକେ। ଡାକିଛେ ନିଉତା ପତର୍ ଦେଇ ତାର୍ ପରଦେଶିଆକେ। ଘରେ ବାପଟାକ ସବୁବେଲେ ଆକଟ କରସି ରାନୀକେ। ଆଜକାଲିର୍ କଥାରେ ନନେ ଘାଏକେ ଘୁଡ଼ା ଛୁଟସି, ଇଜତ ମହତ୍ ବୋଲି। ରାନୀ ସବୁବେଲେ କହେସି, ତୁମର୍ ଚାଲିଚଲନ୍ ଆର୍ ସଂସ୍କାର ଥି ବଢ଼ିଛେଁ ବାପା, ମୁଇଁ ଅବାଟେ କେଭେ ନାଇଁ ଯାଏଁ। ପିଛାଲୁର୍ ବି ତାର୍ ଝି ଉପରେ ଆଶ୍ ଆର୍ ବିଶ୍ୱାସ ରହିଛେ। ଆଜ୍ ଦୁଇ ନମ୍ବର ଭେଟ୍ ରାନୀ ଆର୍ ସାଗର। ସାଗର କହୁଛେ, ତୁମର୍ ଗାଁର୍ ଯାତ୍ରା ଇନ ଲୋକ୍ ଦେଖଲେ କେତେ କଥା କହେବେ ରାନୀ। ଚାଲ ଆମେ ଯିମା ପାଖର୍ ଜଙ୍ଗଲକେ। ସୁଖ୍ ଦୁଃଖ୍ ହେମା, ଫେର୍ ଆନିକରି ଥୁଇଦେମି। ରାନୀ ସତେ ଯେନ୍ତା ତାର୍ ରଜାକେ ପାଇ ସବୁ ଭୁଲି ଯାଇଛେ। ଜଙ୍ଗଲ ଆର୍ ଝର୍ନା ଧାରେ ହଜି ଯାଇଛନ୍ ଦୁହେଁ। ମନ୍ ମିଶିକରି ସପନେ ଦିହିଁକେ ବି ହଜେଇ ଦେଲେନ ପ୍ରେମ୍ ସିତୁଆର୍ ଧାରେ। ରାନୀ କହୁଛେ, ତମେ ମତେ ଭୁଲି ନାଇଁ ଯିବ ତ ସାଗର? ସାଗର କହୁଛେ, ତୁମକୁ ଭୁଲବାର୍‌କେ ତ ଆନିଛେଁ ଇ ଜାଗାକେ, ଦେଖ ତୁମର୍ ପଛକେ ଟିକେ। ରାନୀ ଦେଖି ଚକିତ ହେଇଗଲା। ଅଚିହ୍ନା ଦରବୁଢ଼ା ତିନିଟା ମନୁଷ୍ ଘେରି ଯାଇଛନ୍। ତାକର୍ ହସି ଥି ଡରି ଗଲାନ ବୁପୁରୀ। ବାଘ ଲେଖେଁ ଶିକାର କରି ଚାଲିଛନ୍ ଝନେ ପରେ ଝନେ ରାନୀକେ। ଲୁହୁ ଆର୍ ରକତ୍ ଗୁଟେ ହେଇଗଲାନ। ବିରୋଧ କରି କରି ଟଣ୍ଟି ଶୁଖି ବସଲାନ। ସବୁ ସାରିଦେଲେ ରାନୀର୍। କାନ୍ଦି କାନ୍ଦି କହୁଛେ, ହେ ସାଗର, ମୁଇଁ ତୁମର୍ କାଏଁ ଦୋଷ୍ କରିଥିଲି ଯେ ଏନ୍ତା ସଜା ଦେଲ? ପ୍ରେମ୍ କରବାରଟା କାଏଁ ପାପ୍ ଆଏ? ସାଗର ରାଗେ ପଥର ହାପସି ଦେଇଛେ ରାନୀର୍ ଦିହେଁ। ରାନୀ ଗୁଗଉଛେ, କିହେ ନାଇଁ ଶୁନବାର୍। ରକତ୍ ଧାର୍ ବୋହି ଚାଲିଛେ। ରାନୀର୍ ବାପାକେ ଅଚିହ୍ନା ନମ୍ବରନୁ ଫୋନ୍ ଆସିଛେ, ତମର୍ ଟୁକେଲ୍ ଜଙ୍ଗଲେ ପଡ଼ିଛେ, ଖୁଜିକି ଆନ। ଗାଁ ଯାକ କଥା ଚହଲ ପଡ଼ିଗଲା। ଖୁଜି ଖୁଜି ସଭେ ଅତା ହେଲେ, ହେଲେ ନାଇଁ ମିଲବାର୍ ରାନୀ। ପାଖର୍ ଝନି ଜଙ୍ଗଲେ ଦେଖି ସାହାଯ୍ୟ କରି ଉଠାଲେ। ସାଙ୍ଗେ ସାଙ୍ଗେ ଫୋନ୍ ଗଲା ଘରକେ। ପୁଲିସ୍ ସାଙ୍ଗେ ଆସି ନେଇଗଲେ ରାନୀକେ। ସବୁ ମିଡ଼ିଆ ପେପର ବାଲେ ଘେରି ଗଲେନ। ରାନୀ ପଡ଼ିଛେ ଡାକ୍ତରଖାନା ବେଡ୍ ଉପରେ। ସବୁଆଡ଼େ ଖୋଜା ଚାଲିଛେ ଆସାମୀକେ। ପୁଲିସ୍ ବି ବଡ଼ା କଷ୍ଟେ ଧରଲା ସମକୁ। ସବୁ ଘଟନା ଶୁନି ଲୋକର୍ ଆଁଖଲ୍ ଝରି ପଡୁଥିଲା। ଲୋକ୍ ଗାଲି କରୁଥିଲେ ଇ କରମ୍ କରିଥିବାର ପିଲାକେ। ସତେ ଯେନ୍ତା ଅସହାୟ ହେଇଯାଇଛେ ରାନୀ। କାହାକେ ମୁହୁଁ ଦେଖେଇ ନାଇଁ ପାରବାର୍। ଥାନା, କେସ୍, କୋର୍ଟ ଯାଇ ଯାଇ ଅଥା ହେଇଗଲାନ। କେଭେ ପାଏବା ସେ ନିଏ, ସଭେ ଟାକିଛନ୍। ପୁଲିସ୍ ଧରିକିରି ଆସୁଛେ ଆସାମୀକେ। ରାନୀ ଦେଖଲା ତାର୍ ଜୀବନକେ ବରବାଦ କରିଥିବା ମନୁଷକେ, ସାଙ୍ଗେ ସାଙ୍ଗେ ଏସିଡ୍ ବୋତଲ ମାରିଦେଲା ସାଗର ମୁହେଁ। ସଭେ ଥାଇ ବି ଅଟକେଇ ନାଇଁ ପାରୁଥାଇ। ଲାଗୁଥିଲା ନିଏ ଲାଗି ଥକି ଯାଇଥିବାର ଗୁଟେ ଦୁଃଖୀ ମନେ ହସି ଝରି ପଡୁଥିଲା। ଯିଏ ଶୁନଲେ କହେଲେ, ନିଏ ତ ଅଧା ମିଲିଗଲା, ଯା ହଉ। ଏକଲା ବସି ରାନୀ କାନ୍ଦୁଛେ। ଆଏଜ୍ ଅପରାଧ କରି କରି ବି ଉସତ୍ ଲାଗୁଛେ ସବୁ ସଜା। ସତେ ଯେନ୍ତା ତାର୍ ସବୁ ସପନ ହଜି ଯାଇଛେ। ପ୍ରେମ୍ ଆର୍ ପ୍ରେମ୍‌ରେ ଧୋକା ଖାଇଥିବା ଗୁଟେ ଟୁକେଲର କାହାଣୀ କେନ୍ତା ଲାଗଲା, ନିହାତି ଜଣାବେ। କଥାନିକେ ଲେଖିଥିଲେ ଧର୍ମେନ୍ଦ୍ର ପ୍ରଧାନ, ପଣକିପାଲି, ସୋହେଲା, ଜିଲ୍ଲା ବରଗଡ଼ନୁ।